ଗୁଡ୍ ଇଭିନିଂ ଏଭ୍ରିୱାନ୍, ଆପଣ ସମସ୍ତଙ୍କୁ ମୋର୍ ଚ୍ୟାନେଲ୍ରେ ବହୁତ ସାରା ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ବହୁତ ଭଲ୍ ଥିବେ। ତ ଦେଖୁନ୍, ପ୍ରିୟାଂଶୀ କେନ୍ତା ମଜା କରୁଛେ ଯେ। ତ ଆମେ କେନ୍କେ ଚାଲଲୁ, ତ ଆମର୍ ସାଙ୍ଗେ ଆପଣମାନେ ବି ଚାଲୁନ୍, ଟିକେ ବୁଲି ବାଲିକିରି ଆସବେ। ବହୁତ ଦିନ ପରେ ବାହାରିଛୁଁ ଏଇଟା ବୁଲି ଯିବାର୍ ଲାଗି। ତ କାହିଁ ଯାଉଛୁ, କେନ୍କେ ଯାଉଛୁ, ଆପଣ ଭିଡ଼ିଓରେ ଥାଉନ୍ କଣ୍ଟିନ୍ୟୁ, ଜାନିପାରବେ ଆଉ କାଣା ହେବା ଆଗକେ ଯେ। ତ ଚାଲୁନ୍, ଆଜିର୍ ବ୍ଲଗ୍ ଷ୍ଟାର୍ଟ କର୍ମା। ତ ଦେଖୁନ୍। ତ ଆମେ ଚାଲଲୁ ସପିଂ ଲାଗି। ଆଉ ଥରେ କମେଣ୍ଟ ଆସିଥିଲା ପ୍ରିୟାଂଶୀର ଡ୍ରେସ୍ ମାନେ କେନୁ ଘିନସ ବୋଲିକିରି। ତ ମମି ଆଣ୍ଡ ଡେଡି ବୁଢ଼ା ରଜା ଯେନ୍ ଅଛେ, ହେନୁ ଆମେ ଘିନସୁ। ତ ଆଜି ଇନୁର୍ ଭିଡ଼ିଓ ଆପଣମାନଙ୍କୁ ଟିକେ ଦେଇ ଦେଇଛେଁ, ଦେଖୁନ୍। ତ କାର୍ରେ ଆଇବେ ନା, ପାର୍କିଂ ସୁବିଧା ନାଇଁ ତେ ବହୁତ ହଇରାଣ ହେବାର୍ ଲାଗି ପଡ଼୍ସି। ତ ଇଟା ଆମେ ଚାଲଲୁ ପ୍ରିୟାଂଶୀର ବର୍ଥଡେ ସପିଂ ଲାଗି, କାଣା କାଣା କରମୁ ଯେ, ଘିନମୁ ଯେ। ଆଉ ସମ୍ବଲପୁର ସାରା ଆମେ ପୁରା ଖୁଜିଛୁଁ ଡ୍ରେସ୍, ପ୍ରିୟାଂଶୀର ପସନ୍ଦ ନାଇଁ ବିଲକୁଲ। ଆଉ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡ୍ରେସ୍ ମାନେ ସବୁ ଦେଖେଇଛନ୍ ଯେ, ଯାହା ଡ୍ରେସ୍ ମାନେ ପ୍ରିୟାଂଶୀ ପିନ୍ଧସି, ସବୁ ଇନୁ ହିଁ ପିନ୍ଧସି। ତ ବହୁତ ଭେରାଇଟିର ଥିଲା, କିନ୍ତୁ ସେମ୍ ସେମ୍ ଡିଜାଇନ୍ ଥିଲା, ତ ନାଇଁ ନାଇଁ ବୋଲିକିରି ମୁଇଁ କହିଲି। ତ ଇଟା ଫାର୍ଷ୍ଟ ଆମେ ବୁଢ଼ା ରଜାର୍କେ ଯାଇଥିଲୁ। ଦେଖୁନ୍, ଇଟା ବି ଦେଖା ହେଇଛେ। ତ ଯେତେ ପାରିଛେଁ ମୁଇଁ ଭିଡ଼ିଓ ମାନେ ଟିକେ ଟିକେ କରିଦେଇଛେଁ। ଆଉ ହେଦିନ ସଣ୍ଡେ ଥିଲା ନା, ପ୍ରାୟ ଦୁକାନ ମାନେ ବନ୍ଦ ବି ଥିଲା। ଆଉ ପ୍ରାୟ ଦୁକାନ ମାନଙ୍କୁ ଭିଡ଼ିଓ ଏଲାଉ ବି ନାଇଁ କରନ୍, କିନ୍ତୁ ଇନୁ ଏଲାଉ ଥିଲା ବୋଲିକିରି ମୁଇଁ କରିଛେଁ। ତ ଆମେ ପୁରା ଗୁଟେ ଦିନ ହଇରାଣ ହେଇଛୁ ଡ୍ରେସ୍ ଖୁଜବାର୍ ଲାଗି ପ୍ରିୟାଂଶୀ ଲାଗି। ଆଉ ଇଟା ଦେଖୁନ୍, ଡ୍ରେସ୍ ମାନେ ସବୁ ଦେଖଉଥିଲେ ବେଲେ ଟିକେ ଟିକେ ମୁଇଁ ସୁଟ୍ କରିଦେଇଛେଁ। ଆଉ ଆଗର୍ କାଲେ ଆମର୍ ବାପା ମା ମାନେ ଯାହା ଘିନି ଦଉଥିଲେ, ଆମେ ପିନ୍ଧି ପକଉଥିଲା, କିନ୍ତୁ ଆଜିକାଲି ଛୁଆମାନଙ୍କର ପସନ୍ଦ ନାଇଁ। ଆଉ ମୁଇଁ ପ୍ରିୟାଂଶୀକେ ଦେଖିକିରି ସବୁବେଲେ ଡ୍ରେସ୍ ହିଁ ଆନସି। ତ ଇଟା ଆଜ୍ଞା ଚାଲଲେ ତାଙ୍କର୍ ସୁଟ୍ ଆନବାର୍ ଲାଗି। ଆଉ ପ୍ରିୟାଂଶୀର୍ ବର୍ଥଡେ ସାଙ୍ଗେ ସାଙ୍ଗେ ମୋର୍ ବହେନ୍ର ବିହାଘର୍ ବି ଅଛେ, ତ ହେଥିର୍ ଲାଗି ଆମେ ବାହାରିଥିଲୁ ଆଜି ସପିଂ କରବାର୍ ଲାଗି। ଆଉ ବାକି ବି କାମ୍ ଥିଲା, ତ ଇନୁ ବି ଟିକେ ସୁଟ୍ କରିଦେଇଛେଁ ମୁଇଁ ଯେତେ ପାରିଛେଁ। ଆଉ ସବୁ ଜାଗାରେ ସୁଟିଂ କରବାରେ ନିଜକେ ବି ଖରାପ୍ ଲାଗ୍ସି, ତ ଦେଖିକରି ମୁଇଁ ଟିକେ ଟିକେ କରିଦେଇଛେଁ ଯେନୁ ଇନୁ ସୁଟିଂ ହେବା। ଆଉ ଆଜ୍ଞାଙ୍କର୍ ଡ୍ରେସ୍ ପ୍ରାୟ ଆନନ୍ଦ ୱାର୍ଲଡରୁ ଆଜ୍ଞା ନେସନ୍, ତ ମୁଇଁ କହିଲି ଚାଲୁନ୍ ଟିକେ ଦେଖିଦେମା ଇନୁ ବୋଲିକିରି। ତ ଇନୁ ବି ବଢ଼ିଆ ବଢ଼ିଆ ଡ୍ରେସ୍ ମାନେ ଥିଲା। ତ ଇନୁ ଆମେ ଘିନା ଘୁନି ନାଇଁ କରି, ପ୍ରିୟାଂଶୀ ଲାଗି ବି ନାଇଁ ଆନି କି ତାଙ୍କର୍ ଲାଗି ବି ନାଇଁ ଆନି, ଭଲ୍ ନାଇଁ ଲାଗଲା। ତ ଫେର୍ ପଲେଇ ଗଲୁ ଆମେ ଆନନ୍ଦ ୱାର୍ଲଡ ନିକେ। ତ ଏଇଟା ଦେଖଉଥିଲା ପ୍ରିୟାଂଶୀ, ଡ୍ରେସ୍ ଭଲ୍ ଲାଗୁଛେ କେଁ ଦେଖୁନ୍ ବୋଲୁଥିଲା। ତାପରେ ଏଇଟା ଆମେ ବାହାରି ପଡ଼ଲୁ। ଆଉ ପ୍ରିୟାଂଶୀକେ ଆଜ୍ଞା ଗୁଟେ ଗିଫ୍ଟ ଦେବାର୍ ଲାଗି କହିଥିଲେ, ଯେନ୍ଟାକି ସ୍ମାର୍ଟ ୱାଚ୍। ବହୁତ ଦିନୁ ସେ ପ୍ରିୟାଂଶୀ କହୁଥିଲା ଆଉ ମତେ ଦିଅ ଦିଅ ବୋଲିକିରି। ତ ଆମେ ପଲେଇ ଆସିଲୁ ପପୁଲାର ମୋବାଇଲ୍ କି, ଆପଣମାନେ ଜାନିଛନ୍ ସମ୍ବଲପୁରର ସବୁଥିର ଫେମସ୍, ଆସ୍ଥା ନର୍ସିଂ ହୋମ୍ ପାଖେ ଅଛେ। ଆଉ ଏଥିର୍ ଆଡଭର୍ଟାଇଜ୍ ଯୋଗେଶ ଜଜୁ ପ୍ରାୟ ବି ଦେସନ୍ ତାଙ୍କର୍ ଭିଡ଼ିଓରେ। ତ ଆମେ ପଲେଇ ଆସିଲୁ ପ୍ରିୟାଂଶୀ ଲାଗି ସ୍ମାର୍ଟ ୱାଚ୍ ଘିନବାର୍ ଲାଗି। ତ ପ୍ରିୟାଂଶୀ ବହୁତ ଖୁସ୍ ପୁରା। ଲଗଉଥିଲା ତାର୍ ହାତେ, କିନ୍ତୁ ପତଲା ପତଲା ହାତ୍ ଅଛେ, ଲାଗ୍ବା କି ନି ଡାଉଟ୍ ଏ। ତ ଆପଣମାନେ ପ୍ରିୟାଂଶୀ ଗିଫ୍ଟ ପାଏଲା କି ନାଇଁ ପାଏଲା, ଇଥିର୍ ଭିଡ଼ିଓ ଆପଣ ନିଶ୍ଚୟ ତାର୍ ବର୍ଥଡେରେ ଦେଖିବେ, ଏବେ ଆପଣମାନଙ୍କୁ ନାଇଁ କୁହେଁ। ତ ଏଇଟା ତାର୍ ବାପାକେ ବହୁତ ଦିନୁ ସେ କହିଥିଲା ଗିଫ୍ଟ ଦେବାର୍ ଲାଗି, ତ ସ୍ମାର୍ଟ ୱାଚ୍ ଆମେ ଘିନବାର୍ ଲାଗି ପଲେଇ ଆସିଛୁଁ ଏଇଟା ପପୁଲାର ମୋବାଇଲ୍ କେ। ଆଉ ଇନୁ ମସ୍ତ ବଢ଼ିଆ ବଢ଼ିଆ ରେଞ୍ଜରେ ଆଭେଲେବୁଲ୍ ଅଛେ। ତ ଏଇ ଗିଫ୍ଟଟା ଆପଣ ବର୍ଥଡେରେ ଦେଖିପାରବେ, ତାକେ ମିଲିଛେ କି ନାଇଁ ମିଲିଛେ। ତ ହେଥିର୍ଲାଗି ଇନୁ ବି ଟିକେ ମୁଇଁ ଜଷ୍ଟ ଟିକେ ସୁଟ୍ କରିଦେଇଛେଁ। ତ ତାର୍ ଇଚ୍ଛା ଯେନ୍ଟା ଥିଲା ସେଟା ସେ ବାଛିଛେ। ଆଉ ଟିକେ ପତଲା ଅଛେ ତ ତାକେ ଟିକେ ଢିଲା ବି ହଉଥିଲା, କିନ୍ତୁ ସେ ବାଧ୍ୟ ନେମି ନେମି ବୋଲି ଜିଦ୍ କରୁଥିଲା। ତ କେନ୍ଟା ଆନଲା, କାଣା ଆନଲା, କେତେ ରେଟ୍ ପଡ଼ଲା, ଆପଣମାନଙ୍କୁ ନିଶ୍ଚୟ ବତାମି। ହେଟା ମୁଇଁ ତାର୍ ବର୍ଥଡେ ଗିଫ୍ଟରେ ଦେଖାମି ଏଇଟା। ତ ଏଇଟା ଟ୍ରାଏ କରୁଛେ ପ୍ରିୟାଂଶୀ ସବୁ ଟିକେ ଟିକେ। ତାପରେ ଆମେ ପଲେଇ ଆସ୍ଲୁ ସେନୁ ସପିଂ କରି ସାରିଲା ପରେ ଆନନ୍ଦ ୱାର୍ଲଡକେ, ଯେନ୍ଟା କି ଆମର୍ ଆଜ୍ଞାଙ୍କର୍ ଡ୍ରେସ୍ ପତର୍ ଇନୁ ସବୁ ଭଲ୍ସେ ମିଲସି, ତାଙ୍କୁ ଇନୁ ସବୁ ଭଲ୍ ଲାଗ୍ସି। ତ ଇନୁ ବି ଟିକେ ଟିକେ ମୁଇଁ ସୁଟ୍ କରିଛେଁ, ବେଶୀ ସୁଟ୍ ନାଇଁ କରି। ତ ଏଇଟା ସଣ୍ଡେ ଦିନର୍ ବ୍ଲଗ୍ ଏ, କିନ୍ତୁ ଦିହି ଭଲ୍ ନାଇଁ ଥି ବୋଲି ମୁଇଁ ବ୍ଲଗ୍ଟା ଦେଇ ନାଇଁ ପାରୁଛେ, ତ ଆଜି ଭାବଲି ଦେଇ ଦେସି ବୋଲିକିରି। ତ ଇନୁ ପ୍ରିୟାଂଶୀ ସାଙ୍ଗେ ଆମେ ଏଇଟା ଉପରକେ ଚଢ଼ୁଛୁ, ଆଉ ଯେନୁ ଟିକେ ଟିକେ ପାରିଛେଁ ମୁଇଁ ସୁଟିଂ କରିଛେଁ, ସବୁ ସୁଟିଂ ନାଇଁ କରି, କମ୍ କମ୍ ସୁଟିଂ କରିଛେଁ। ତ ଏଇଟା ଉପରକେ ଏଇଟା ଗଲୁ ସେନୁ। ଆପଣମାନେ ଯେନ୍ମାନେ ସମ୍ବଲପୁରରେ ଅଛନ୍ ତ ଜାନିଥିବେ ଆନନ୍ଦ ୱାର୍ଲଡର ସବୁ ଜିନିଷ୍ ମାନେ। ତ ଇନୁ ପ୍ରିୟାଂଶୀ ଡ୍ରେସ୍ ବି ଦେଖବାର୍ ଲାଗି ମୁଇଁ ଯାଇଥିଲି, ଆଜ୍ଞା ବି ତାଙ୍କର୍ ଡ୍ରେସ୍ ଆନଲେ ସେନୁ। ତ ଦେଖଉଥିଲେ, ସବୁ ଡ୍ରେସ୍ ମାନେ ବଢ଼ିଆ ବଢ଼ିଆ ଥିଲା। ତ ମତେ ଭଲ୍ ଲାଗଲା ଗୁଟେ ୟୁନିକ୍ କଲର୍, ଯେନ୍ଟା କି ଇ କଲର୍ଟା ଭଲ୍ ଲାଗଲା। ତ ଏଇଟା ଆଜ୍ଞା ଆନିଛନ୍। ସବୁଥର ସେମ୍ ପିଙ୍କ ବ୍ଲାକ୍ କେତେ ପିନ୍ଧବେ, ତ ଏଇଟା ଟିକେ ଲାଇଟ୍ କଲର୍ ଆନିଛନ୍। ତ ଏଇଟା ଆଜ୍ଞା ଆଉ ପ୍ରିୟାଂଶୀ ଯାଇଥିଲେ ଟ୍ରାଏ ରୁମ୍କେ ଟ୍ରାଏ କରି, ଆଉ ମୁଇଁ ଟିକେ ସୁଟ୍ କରିଦେଇଥିଲି ଇନୁ ବସିକରି। ମୁଇଁ କାଲି ବସିକିରି ଖାଲି ଭିଡ଼ିଓ ସୁଟ୍ କରବାର୍ ଲାଗି ଯାଇଥିଲି। ଆଉ ମୋର୍ଟା ସପିଂ ସବୁ ସରିଗଲାନ କେବୁରୁ। ତ ଆଜ୍ଞା ତାର୍ ସାଙ୍ଗେ ଏଇଟା ପ୍ୟାଣ୍ଟ ମାନେ ଚୁଜ୍ କରୁଛନ୍ କେନ୍ଟା ଭଲ୍ ହେବା ବୋଲିକିରି। ତ ଇନୁ ପ୍ରିୟାଂଶୀ କାଣା ଗୁଟେ କରୁଥିଲା ବୋଧେ ହେନୁ। ତ ମୁଇଁ ଖାଲି ସୁଟିଂରେ ବ୍ୟସ୍ତ ଥିଲି ଆଉ ପ୍ରିୟାଂଶୀ ବସି ବସି ବିରକ୍ତ ହେଇଗଲା। ତ ଦେଖୁନ୍ କେନ୍ତା ହଉଛେ ଯେ। ତ ସବୁ ଜାଗାରେ ସେ ସେଟିଂ ଏ। ତ ଏନ୍ତା ଉପରକେ ଚଢ଼ି ଯାଇଥିଲା, ତ ଇନୁ ମୁଇଁ ତାର୍ ଟିକେ ସୁଟିଂ କରିଦେଇଛେଁ ଆମେ ଫଟୋ। ତାପରେ ଫେର୍ ପ୍ରିୟାଂଶୀ ଡ୍ରେସ୍ ଖୁଜି ଖୁଜି ଗୋଲ ବଜାର ସାରା ଖୁଜିଛୁ, ଏତେ ହଇରାଣ ନାଇଁ କନୁ। କିଛି ତାକେ ପସନ୍ଦ ନାଇଁ, ପୁରା ଦୁକାନ ବଜାର, ଦୁକାନ ବଜାର। ଏଇଟା ଆନନ୍ଦୱାଲରେ ଦେଖୁନ୍, ବଢ଼ିଆ ବଢ଼ିଆ ପିସ୍ ମାନେ ଟପ୍ ଟପ୍ ପିସ୍ ଥିଲା, ହେଲେ କେହିନିଟା ବି ପ୍ରିୟାଂଶୀକେ ପସନ୍ଦ ନାଇଁ ହେଲା। ଲାଷ୍ଟକି ଯେନୁ ତାର୍ ପସନ୍ଦ ଆଇଛେ, ସେନୁ ଭିଡ଼ିଓ ଏଲାଉ ନୁହେସି, କିନ୍ତୁ ମୁଇଁ ଲୁକିକିରି ଟିକେ ଭିଡ଼ିଓ କରିଦେଇଥିଲି ସେ ଜାଗାରେ। ତ ଏଇଟା ଆନନ୍ଦୱାଲରେ ବି ବଢ଼ିଆ ବଢ଼ିଆ ଡ୍ରେସ୍ ଥିଲା, କିନ୍ତୁ ତାକେ ପସନ୍ଦ ନାଇଁ ଲାଗୁଥେ। ତ ପ୍ରିୟାଂଶୀ କେନ୍ କେନ୍ ଡ୍ରେସ୍ ଆନଲା ଆଉ ବର୍ଥଡେ ଲାଗି ଆଉ ତାର୍ ମାଉସୀର୍ ବିହା ଲାଗି, ଇଟା ଆପଣ ବ୍ଲଗ୍ରେ ଦେଖିପାରବେ, ଇଥିରେ ନାଇଁ ଦିଏ ମୁଇଁ। ଇଥିରେ ଦେଖିଥିଲେ ମଜା ନାଇଁ ଲାଗେ, ତ ଆପଣମାନଙ୍କୁ ପୁରା ଭିଡ଼ିଓ ଦେଖବାର୍ ଲାଗି ପଡ଼ବା। ବର୍ଥଡେ ବ୍ଲଗ୍ରେ ସେ ଡ୍ରେସ୍ ପିନ୍ଧବା, ତ ସେଥିଟା ଆପଣମାନଙ୍କୁ ନାଇଁ ଦେଇ। ତ ଏଇଟା ଆନନ୍ଦୱାଲରେ ପ୍ରିୟାଂଶୀ ଟିକେ ଟିକେ ସବୁ ଟ୍ରାଏ ଫ୍ରାଏ କରୁଛେ, କେନ୍ଟା ଭଲ୍ ଲାଗ୍ବା କେଁ ବୋଲିକିରି। ତ ମୁଇଁ ପ୍ରାୟ ସୁଟିଂ କରିଛେଁ ସବୁଥିରେ। ମୁଇଁ ତାକେ କହିଲି, ଯେନ୍ଟା ତତେ ପସନ୍ଦ ଲାଗୁଛେ ନେ ବୋଲିକିରି। ତ ଏଇଟା ବି ଦେଖୁନ୍, ଏଇଟା ଆନନ୍ଦୱାଲରେ ମୁଇଁ ଆପଣଙ୍କୁ ସୁଟିଂ କରିଦେଇଛେଁ ଟିକେ ଟିକେ। ଆଉ ଆଜ୍ଞାଙ୍କର ଡ୍ରେସ୍ ତ ବହୁତ ଜଲ୍ଦି ହେଇଗଲା, ଆଉ ପ୍ରିୟାଂଶୀରଟା ନାଇଁ ହେଇପାରଲା। ତ ଏଇଟା ଦେଖୁନ୍, ଆନନ୍ଦୱାଲର ସାମ୍ନା ଫ୍ରଣ୍ଟ ଯେନ୍ଟା ଥିସି ସେଟା ମୁଇଁ ଦେଖଉଛେଁ ଇନୁ। ତାପରେ ଦେଖୁନ୍, ଆନନ୍ଦୱାଲର ଇନୁ ପାଖେ ଯେନ୍ ଗୁପଚୁପ୍ ମିଲସି ନା, ଇନୁର ଗୁପଚୁପ୍ଟା ବହୁତ ଟେଷ୍ଟି ଥିସି। ତ ଇଟା ଆମେ ପ୍ରିୟାଂଶୀ ଖାଏଲା, ଆଉ ଇଟା ଖାଇକି ସାଇଲୁ, ଆଉ ଆମେ ତାପରେ ସଭେ ଥଣ୍ଡାରେ ପଡ଼ିଛୁ। ତ ଗୁପଚୁପ୍ ଖାଇବାର ଏଇଟା ମଜା ମିଲଲା ଆମକୁ। ଫେର୍ ଆମେ ପାନି ବାଲା ନାଇଁ ଖାଇ, ଶୁଖା ବାଲା ଖାଇଥିଲୁ। ଆଉ ପ୍ରିୟାଂଶୀକେ ଦେଖୁନ୍, ମୋର୍ ତାର୍ ବାପାକେ ଖୁଏଇ ଦଉଛେ, ତାର୍ ବାପାକେ ଗୁଟେ, ମା'କେ ଗୁଟେ। ଆଉ ଭଏସ୍ ଓଭର୍ ଦେଲା ବେଲେ ପ୍ରିୟାଂଶୀଟା ଖାସୁଛେ ବି, ତାର୍ ଦିହି ଭଲ୍ ନାଇଁନ। ସେଥିର୍ଲାଗି ସଣ୍ଡେ ବ୍ଲଗ୍ଟା ଏତେ ଲେଟ୍ରେ ଯାଇଛେ। ତ ଏନ୍ତା ଏନ୍ତା ଭାବରେ ସଣ୍ଡେର ପ୍ରିୟାଂଶୀର୍ ବର୍ଥଡେ ସପିଂ ଗଲା। ତାପରେ ଏଇଟା ଆମେ ଯାଉଛୁ ନେକ୍ସଟ ଗୋଲବଜାର ଭିତରକେ। ଏଇଟା ଦେଖୁନ୍, ଟିକେ ସୁଟିଂ କରିଦେଇଛେଁ। ତ ଇନୁ ମା ଦୁର୍ଗାଙ୍କର ମନ୍ଦିରରେ ଟିକେ ଜୁହାର କଲି ମୁଇଁ, ତାପରେ ଆଗକେ ଯାଇଛେଁ। ତ ଏଦିନ ଗିଭ୍ ଆଣ୍ଡ ଟେକ୍ରେ ବି ନେସି, ଆପଣମାନଙ୍କୁ କହିଛେଁ, ପ୍ରିୟାଂଶୀର ଦୁଇଟା ଡ୍ରେସ୍ ଏନୁ ହିଁ ମିଲସି ବୋଲିକିରି। ତ ସେଦିନ ସଣ୍ଡେ ଥିଲା, ବନ୍ଦ ଥିଲା, ତ ଆଉ ଗୁଟେ ଯାଇଥିଲୁ ଆଉ ଗୁଟେ ଜାଗାକେ ଗୋଲବଜାର। ଦେଖୁନ୍, ସେନୁ ବି ବହୁତ ସୁନ୍ଦର ସୁନ୍ଦର ଡ୍ରେସ୍ ମାନେ ଥିଲା, କିନ୍ତୁ ଆମର୍ ପ୍ରିୟାଂଶୀକେ ସେନୁ ପସନ୍ଦ ନାଇଁ। ଦେଖୁନ୍, ଇ ଡ୍ରେସ୍ଟା ମତେ ବହୁତ ଭଲ୍ ଲାଗୁଥିଲା, ବ୍ଲାକ୍ ଆଉ ପିଙ୍କରେ। ତ ତାକେ ସେଟା ପ୍ରିୟାଂଶୀକେ ପସନ୍ଦ ନାଇଁ ବିଲକୁଲ। ଇଟା ନେମି ବୋଲି କହୁଥିଲା, ହଟ୍ ସର୍ଟ ଡ୍ରେସ୍। ମୁଇଁ କହିଲି, ଓଇଟା ତାର ଗୁଟେ ଅଛେ, ନାଇଁ ନେ ବୋଲିକିରି। ତାପରେ ଦେଖୁଁ, ଆମେ ଇଟା ପଲେଇ ଆସିଛୁଁ ଗୋଲବଜାରରେ, ଯେନ୍ଟା କି ଫେମସ୍ ଦୁକାନ। ଭିଡ଼ିଓକେ ଇନୁ ଏଣ୍ଡ କରୁଛେଁ। ଭଲ୍ ଲାଗଲେ ଗୁଟେ ଲାଇକ୍, ସବସ୍କ୍ରାଇବ୍, ସେୟାର କରବାର୍ ଲାଗି ବିଲକୁଲ ବି। Next video.